ଆଉ ଗୁଟେ ଗୁଟେ ଛୋଟ। କେତେ ବଡ଼କା ଅଛେ? ତମେ ଦେଖିପାରୁଛ ନି ପାରବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ମନୀଷା, ମନ୍ଦିରା ନାଗ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ବହୁତ ଦିନ ବାଦେ ମୁଇଁ ଆଜ୍ ବ୍ଲଗ୍‌ଟା ବନଉଛେଁ। ବହୁତ ଦିନ ହେଇଗଲାନ ବ୍ଲଗ୍ ବିଲକୁଲ ମୁଇଁ ଡାଲିନି, ମାନେ ନି ପଠେଇ ପାରବାର୍ କହୁନ୍, ଅପଲୋଡ୍ ବି ନି କରି ପାରବାର୍, ନା ଭିଡିଓ ମୁଇଁ ବନେଇ ବି ନି ପାରବାର୍। ଆଉ ଆମେ ଏଖେନ୍ ମା ଝି ଗାଧି ସାରି ଦେଲୁନ, ତ ଆଜ୍ ଆମେ କାହିଁ ଯାଉଛୁ ଆପଣମାନକେ ଦେଖାମୁ। ତ ଦେଖୁନ୍, କିଟୁ କାଣା କରୁଛେ ବେଟା? ଦେଖ, ମୋର୍ ମେକଅପ୍ କିଟ୍ ସେ କେନ୍ତା ଖୋଲିଛେ। ଦେଖେଇ ଦେ ତ କାଣା କରୁଛ ଯେ, ଦେଖେଇ ଦିଅ। ଏ ଦେଖ, ସେ ମେକଅପ୍ ହେସି, ସେ ମେକଅପ୍ କିଟ୍ ସବୁ ଖୋଲିକିନା। ତ ବସ୍ ସେଟା ଏଖେନ୍ ରେଡି ରୁଡା ହେଇଗନୁ, ବାହାରମୁ। ତ ଯଦି ମୋର୍ ଭିଡିଓ ଆପଣମାନକେ ପସନ୍ଦ ଲାଗୁଛେ, ତ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଯଦି କେହି ନୂଆ ଅଛନ୍, ଲାଇକ୍, ସେୟାର, କମେଣ୍ଟ କରି ବିଲକୁଲ ନି ଭୁଲବେ। ଆଉ ବଢ଼ିଆ ବଢ଼ିଆ ଟିକେ କମେଣ୍ଟ କରବେ, ଯେନ୍ତା ଦ୍ୱାରା କି ଆମକେ ବି ଆଉ ଇଚ୍ଛା ଲାଗ୍ବା କି ହଁ, ଆମେ ଭିଡିଓ ବନଉନ୍। ତ ପ୍ଲିଜ୍ ଭିଡିଓରେ ଫୁଲ୍ କଣ୍ଟିନ୍ୟୁ ଥନ୍, ଆମେ କାହିଁ ଯାଉଛୁ ଆପଣମାନକେ ଦେଖାମୁ। ତ ଭିଡିଓରେ କଣ୍ଟିନ୍ୟୁ ଥିବେ, ତେବେ ତ ଭିଡିଓ ଦେଖିବେ। ତ ବସ୍ ଭିଡିଓରେ କଣ୍ଟିନ୍ୟୁ ଥିବେ ଆଉ ସ୍କିପ୍ ତ ବିଲକୁଲ ବି ନି କରବେ। କିଟୁ ଆଉ ଆମେ ଏଖେନ୍ ରେଡି ହେଇଗଲୁ, ଆମେ ଏଖେନ୍ ଯାଉଛୁ। କିଟୁ ତାର୍ ବୋତଲ ଧରିଛେ ନା ମା? ଆଉ ଆମେ ଏଖେନ୍ ଯାଉଛୁ, ବୁଲିକିନା ଆସ୍ମୁ। ଆଉ ବାସ୍ ଏଟା ଏଖେନ୍ ଆମେ ବାହାରି ଗଲୁ ସ୍କୁଟିରେ, ମାନେ ମୋର୍ ଦିଅର୍ ଆମକେ ନେଇକିନା ଯାଉଛନ୍। ଆଉ କିଟୁ ଅଛେ, ମୁଇଁ ଆଉ କିଟୁ। ଆକ୍ଚୁଆଲି ନା ମଝିରେ ବସାବ ନା ସେ ଧରେନି କାହାକେ, ଆରାମସେ ଯେନ୍ତା ରାଜବୁଦ୍ଧି ଅଛେ ହେନ୍ତା ହି ସେ ଯାଇ ଖୋଜେ, କାହାକେ ଧରେନି। ତ ବାସ୍ ଦେଖୁନ୍ ଆମର୍ ଏରିଆଟା କେନ୍ତା, ଆମର୍‌ଟା ତ ପୁରା ଆପଣମାନକେ ବତେଇଛେ କି ଏଟା ପୁରା ଗାଁ ସାଇଡ୍ ଆଏ କହିକିନା। ତ ବାସ୍ ଏଟା ଆମେ ବାହାରି ଗଲୁଁ, ଏଖେନ୍ ଆମେ ଘରୁ ଟିକେ ଦୂର୍ ହେଇଛୁଁ। ଆଉ ଏଟା ଆମେ ଏଖେନ୍ ଯାଉଛୁଁ। ଆଉ ମୁଇଁ କେବେ ଏନ୍ତା ମାନେ ଭିଡିଓ ନି ବନାସି ସ୍କୁଟିରେ ବସିକିନା, ଡର୍ ଲାଗୁଛେ, ହେଲେ ବି ମୁଇଁ ଭିଡିଓଟା ବନଉଛେଁ। ତ ବାସ୍ ମୁଇଁ ପୁହଞ୍ଚିକିନା ହେନେ ଆପଣମାନକେ ଦେଖାବି କି ମୁଇଁ କାହିଁ। ଆଉ ଏଟା ଆକ୍ଚୁଆଲି ଗୁଟେ ଛୋଟେ ମାନେ ପୋଷ୍ଟାଲଟା ଆମର୍ ଏଇ ମାନେ ଛକ୍ ପାଖରେ ହିଁ ଅଛେ। ତ ବାସ୍ ଏନେ ମୋର୍ ଟିକେ କିଛି କାମ୍ ଥିଲା, ତ ମୁଇଁ ଆଜ୍ ଟିକେ ପୋଷ୍ଟାଲ ଆସିଥିଲି। ତ ବାସ୍ କାମ୍‌କୁ ମୁଇଁ ହେନ୍ତା ସରେଇକିନା ତାପରେ ମୁଇଁ ଫିର୍ ଆଉ ଥରେ ଯାଉଛେଁ, କୁଲୁଙ୍ଗା ଟିକେ ଯାଉଛେଁ, କୁଲୁଙ୍ଗାରେ ମୋର୍ ଟିକେ କାମ୍ ଅଛି। ତ ପୋଷ୍ଟାଲରେ ଏଇଟା କାମ୍‌କୁ ମୁଇଁ ଟିକେ ସରେଇ ଦେଲୁଁ, ଆଉ ଏଖେନ୍ ଆମେ ଏଟା କୁଲୁଙ୍ଗା ଯାଉଛୁଁ। ଆମର୍ କୁଲୁଙ୍ଗାରେ ଆକ୍ଚୁଆଲି ସବୁ କିଛି ମିଲସି। ତ ବାସ୍ ଏଟା ଆମେ କୁଲୁଙ୍ଗା ହିଁ ବାହାରଲୁଁ। ଛକ୍‌ରେ ଏନ୍ତା ସେ ସାମାନ୍ୟ ଛୋଟ ମୋଟ ଦୁକାନଟେ ଅଛେ, ବଟ୍ କୁଲୁଙ୍ଗାରେ ମାନେ ସବୁ ପ୍ରକାର ସବୁ କିଛି ମିଲେ। ତ ବାସ୍ ଏଟା କୁଲୁଙ୍ଗାରେ ଆମେ ଟିକେ ଚପଲ ଦୁକାନ ମାନେ ଆସିଛୁଁ। ବିଟୁର ଆକ୍ଚୁଆଲି ଚପଲ ନି ଥିଲା, ତ ବାସ୍ ତାର୍ ଲାଗି ଚପଲ ଘିନିକି ମୁଇଁ ଆସିଛେଁ। अरे वाह। ଏରେ ବାବା ରେ। ଏଟା ନବ? ଘର୍ ପହଞ୍ଚି ଗଲୁ, ଆଉ କିଟୁ ମାନେ ରାସ୍ତାରେ ଶୁଇ ପଡ଼ଲା, ତ ବାସ୍ ଏଖେନ୍ ଶୁଇଛେ। ଆଉ ଜଷ୍ଟ ଏଖେନ୍ ଟାଇମ୍ ହେଇଗଲାନ, ବୋଧେ 12ଟାରୁ ଉପରେ ହେଇଗଲାନ। ଆଉ ଖରା ବି ଏତେ ଦଉଛେ, ମାର୍କେଟ ଏତେ ଆଜ୍ ଭିଡ଼୍ ନି ଥିଲା, ଖରା ଲାଗି ମାନେ ଏତେ ଲୋକ୍ ବାକ୍ ନି, ତ ବାସ୍ ମାର୍କେଟରୁ ଆସିଗଲୁ। ଟାଇମ୍ ଏଖେନ୍ 3ଟା ପାଖାପାଖି ହେଇଗଲାନ ବୋଧେ, ମୁଇଁ ଘଡ଼ି ନି ଦେଖି। ଆଉ ଦେଖୁନ୍, କିଟୁ ଉଠିଗଲା, ତାକେ କାନ୍ଦି ଗଗେଇକିନା ଉଠାଲି, ଉଠିକି ନି ଖୁଜେ ସେ ଶୁଇଲେ। ଏତେଖନ୍ ଶୁଇବା ହେଲେ ଯାଇକିନା ରାତିରେ ସେ ପହରା କରବା। ତ ବାସ୍ ମୁଇଁ ତାକେ ଭାତ୍ ଖାଇ କହେଲି, ସେ ଭାତ୍ ନି ଖାଏଲା। ତ ବାସ୍ ତାର୍ ଲାଗି ବରା ଦୁଇଟା ଆନିଥିଲି, ସେ ଏଟା ଖାଉଛେ ନା ମାମା? କାଣା ଖାଉଛ ଦେଖେଇ ଦିଅ ଟିକେ ଗାଇସ୍ ମାନକେ, ଦେଖେଇ ଦିଅ ଟିକେ, ଥାଲ୍ ପ୍ଲେଟ୍‌ଟା ଉଠେଇ ଦିଅ। ଏ ଦେଖ, ସେ କାଣା ଖାଉଛେ, ସେ ବଲା ଖାଉଛେ ନା ଗୁନୁ? କାଣା ଖାଉଛ? ବଲା। କହିଦିଅ କାଣା ଖାଉଛ? ଓ, ବଲା। କହିଦିଅ ନା। ବଲା। ଦେଇଦିଅ, ସେମାନେ ହେଲେ ଖାଇବେ। ତାଙ୍କେ ଟିକେ ଦେଇଦେ। ତମେ ଖାଇବ କି? ପଚରେଇ ଦେ। ବାସ୍ ଏଖେନ୍ ସେ ଶୋଇକିନା ଉଠିଛେ, ତ ତାର୍ ଏଖେନ୍ ଡ୍ରାମା ଚାଲବା। ତ ବାସ୍ ମୋର୍ ଭିଡିଓରେ ଏନ୍ତା କଣ୍ଟିନ୍ୟୁ ଥୁନ୍, ଆଉ ମାନେ କାଣା କହେସନ୍ କି 1K subscriber ଲାଗି ଆଉ 30ଟା ସବସ୍କ୍ରାଇବର୍ ଅଛେ, ତ ପ୍ଲିଜ୍ ଜଲ୍ଦି ଜଲ୍ଦି ମୋର୍ 1K subscriber କରିଦିଅନ୍। ଯେନ୍ତା ମତେ ସପୋର୍ଟ କରୁଛନ୍, ହେନ୍ତା ସବୁବେଲେ ସପୋର୍ଟ କରୁଥିବେ। ଆଉ ଯେନ୍ତା ସର୍ଟ ଭିଡିଓରେ ଭ୍ୟୁଜ୍ ଆସୁଛେ, ଆଶା କରୁଛେ କି ଏନ୍ତା ଲଙ୍ଗ୍ ଭିଡିଓରେ ବି ଭ୍ୟୁଜ୍ ଆଇବା। ତ ବାସ୍ ଭିଡିଓରେ କଣ୍ଟିନ୍ୟୁ ଥୁନ୍। ଆଉ ଆମର୍ କିଟୁ ଏଖେନ୍ ଖାଇକରି ମଜା ନଉଛେ ନା କିଟୁ? ଏ କିଟୁ, ମାମା ଖଣେ ଦିଅ ନା। ଦେ ନା ବେଟା, ଦବ କି? ନି ଦିଅ। ଦେଇଦିଅ ମାକେ ଖଣେ। ଦିଅ ମାକେ ଖଣେ ଦିଅ। ଦିଅ ଗୋ। जब तक ତାର୍ ପେଟ୍ ନି ଭରେ ସେ ନି ଦେବା, ପେଟ୍ ଭରବା ହେଲେ ଯାଇକିନା ସେ ଦେବା, ନାଇଁ ଟୋଟାଲି ସେ ନି ଦିଏ। ନା ମା? ମାମାକେ ଦେବ କି? ନି ଦିଅ। ନୂଆ ଚପଲ ଘିନିକି ଯାଇଥିଲୁ, ଦେଖୁନ୍ କେନ୍ତା ଦେଖାଯାଉଛେ, କେନ୍ତା ଦେଖାଯାଉଛେ? ଦଉଛେ, ବଢ଼ିଆ ଲାଗୁଛେ ନା? କମେଣ୍ଟରେ ଜନାବେ। ଦେ, ମତେ ଚାଚୁ କରିଦେ। ସେ ତାର୍ ନୂଆ ଚପଲ ଦେଖୁନ୍, ସେ କେନ୍ତା ଚାଲି ଚାଲୁଛେ। ଏ ବବଲି, ଏ ବବଲି, ମୋର୍ ମାଟା ଆସିଗଲା, ହେଇଗଲା, ହେଇଗଲା, ଗଲା, ଗଲା। ଆଉ ଏଟା ଦେଖୁନ୍, କାଣା କହେସନ୍ କି ମିଷ୍ଟର କାନ୍, ଆମର୍ ଆକ୍ଚୁଆଲି ଏଟା ବାଇର୍ ଆଡ଼େ ଅଛେ। ଆପଣମାନେ ଏଟା ଜାନୁଥିବେ ତ ମତେ କମେଣ୍ଟରେ ଜନାବେ, ଏଟା କାଣା ଏ କହିକିନା, ଛେଲ୍ ଗୋଡ଼ ଆଏ କି ଆଉ କାଣା ଏ କହିକିନା। ତ ଦେଖୁନ୍ କେନ୍ତା କାଣା ବାହାର କରୁଛନ୍ ସେ। ଏଟା ଆକ୍ଚୁଆଲି କନ୍ଦମୂଳ ଏ, ତ କନ୍ଦମୂଳ ସବେ ଖାଉଥିବେ ତ ଜାନୁଥିବେ। ତ ମାନେ ଏଟା ହେଇଥିଲା ନ, ରୁପିଥିଲେ ବେଲେ ବହୁତ କନ୍ଦମୂଳ ବାହାରଲା ବେଲେ ମିଷ୍ଟର ଘରେ ଥିଲେ, ବେଲେ ସେ କହିଲେ କି ଆଜ୍ କୁଡ଼ି କୁଡ଼ା କିନା ବାହାର କରୁଁ। ତ ବାସ୍ ଏଟା ସେ ବାହାର କରୁଛନ୍ କନ୍ଦମୂଳ। ତ ବାସ୍, ଆଜି ଛୋଟ ମୋଟ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜନାବେ। ତ ବାସ୍, ମୁଇଁ ଏଇନେ ରଖୁଛେ ମୋର୍ ଭିଡ଼ିଓକେ। ଦେଖା ହମା ଫିର୍ ନୂଆ ଭିଡ଼ିଓରେ। Bye bye, take care.